ଗୁଟେ ଚାଷୀଟେ ଦୁକାନୀ ନିକେ ମଞ୍ଜି ଯାଏସି କିଣି, ଆଉ ସେ ମଞ୍ଜିକେ ଆନିକରି କାଁ କରସି, ପହ୍ଲା ପକାସି। ଆଉ ପହ୍ଲା ପକେଇ ସାରଲା ପରେ କାଁ ହେସି, ତାର୍ 30% ନୁ ନେଇକରି 60% ତକ୍ ମଞ୍ଜି ମାର୍ ପଲେଇ ଯାଏସି। ଏତ୍କି ଖର୍ଚ୍ଚା କରିଥିସି ଆଉ ମାର୍ ପଲେଇ ଯାଏସି। ଇ ସମୟକେ କେନ୍ତା ଲାଗ୍ବା? ଆଉ କେଁଥିର୍ ଲାଗି ଇ ଜିନିଷଟା ହେଇଥିସି ଜାନିଛ? ସେ ଚାଷୀ ଏନ୍ତା ପାଞ୍ଚଟା ଭୁଲ୍କେ ଧ୍ୟାନ୍ ନି ଦେଇଥାଏ ଆଉ ପହ୍ଲା ପକେଇଥିସି ଯେ ସେଥିର୍ ଲାଗି ତାର୍ ମଞ୍ଜିଟା ମାର୍ ପଲେଇ ଯାଇଥିସି। ଆଉ ସେ ପାଞ୍ଚ ଭୁଲ୍କେ ମୁଇଁ ଆଜ୍ ଆପଣମାନଙ୍କୁ କହେବାର୍ ଲାଗି ଯାଉଛେଁ। ଆଉ ଭିଡିଓକେ ଆପଣମାନେ ପହଲାରୁ ନେଇକରି ଲାଷ୍ଟ ତକ୍ ଦେଖନ୍। ଇ ପାଞ୍ଚ ଭୁଲ୍କେ ଯଦି ଆପଣମାନେ ଯଦି ନି କରବେ ବୋଇଲେ, ଧ୍ୟାନ୍ ଦେଇକରି ଯଦି ଇ କରବେ ବୋଇଲେ ଆପଣମାନେ ନିହାତି ଭାବରେ ଆପଣମାନଙ୍କର ପହ୍ଲାଟା ଠିକ୍ ହିସାବେ ହେବା। ଆଉ ଆପଣମାନେ ଜାଣିଥିବେ, ଯେନ୍ ଆପଣମାନେ ରିସର୍ଚ୍ଚ ମଞ୍ଜି ନଉଛନ୍ କି ହାଇବ୍ରିଡ୍ ମଞ୍ଜି ନଉଛନ୍ ଯେ କେତେ ରେଟ୍ ରହୁଛେ ଯେ। ତ ଚାଲୁନ୍ ଆମେ ଭିଡିଓକେ ଷ୍ଟାର୍ଟ କରିନେଇ। ଦେଖ, କାଁ ହେସି, ଖରା ପେଲେ ଯେତେବେଲେ ଗରମ ହେସି, ଆମର ମଞ୍ଜିଟା କାଁ ହେସି, ଠିକ୍ ହିସାବେ ଆଙ୍କୁରି ପାରସି। ହେଲେ ଯେତେବେଲେ ଆମର ଇ ଗରମଟା ଯେତେବେଲେ ବଢ଼ି ଯାଏସି, 40 ଡିଗ୍ରୀ ସେଲସିୟସ୍ ନୁ ଯେତେବେଲେ ତାପମାତ୍ରାଟା ଅଧିକା ହେଇ ଯେତେବେଲେ ଯାଏସି, ଇ ବର୍ଷ ଯେନ୍ଟା ହେଇଛେ, କାଁ ହେସି, ସେ ସମୟରେ ଯଦି ଆମେ ନେଇକରି ଯେତେବେଲେ ପହ୍ଲା ପକାମା, ସେ ସମୟରେ କାଁ ହେସି, ଗରମଟା କାଁ ହେସି, ବହୁତ ଜୋରେ ବଢ଼ି ଯାଏସି, ଯେନ୍ଥିର୍ ଲାଗି ପାଏନ୍ ବି ତତି ଯାଏସି, ମାଏଟ୍ ବି ତତି ଯାଏସି। ଆଉ ଯେନ୍ ଆମେ ମଞ୍ଜି ଯେନ୍ ପକେଇଥିସୁଁ କେଁ, ସେ ମଞ୍ଜି ବି ଗରମ ହେଇକରି ସିଝି ଯାଏସି, ଯେନ୍ଥିର୍ ଲାଗି କାଁ ହେସି, ମଞ୍ଜିଟା ଆଙ୍କୁରି ନି ପାରେ। ଆଉ ଏ ସମସ୍ୟା ଆମର୍ ଆଡ଼େ ବହୁତ ବଡ଼ ବଡ଼ ଚାଷୀମାନଙ୍କରଟା, ଯେନ୍ ଚାଷୀମାନଙ୍କରଟା କି ରେକର୍ଡ ରହେସି। ମୁଇଁ ଇହାଦେ ଯେନ୍ ପ୍ଲଟ୍ରେ ଇଟା ଅଛେଁ, ଇଟା ଗୁଟେ ହଉଛେ ଆମର୍ ପାଖର୍ ଚାଷୀ, ଆଉ ଇ ଚାଷୀର ଡାଲୁଆ ଧାନ୍ର ରେକର୍ଡ, 1 ଏକର୍ରେ 100 ପ୍ୟାକେଟ୍ର ପ୍ରଡକ୍ସନ୍ ଥିଲା ବୋଲିକରି ଲୋକ୍ କହୁଥିଲେ। ଆଉ ମୁଇଁ ବି ସେ ଜିନିଷ୍ ଶୁନବାର୍ ଲାଗି ପାଉଛେଁ, ଆଉ ବହୁତ ଲୋକ୍ ବି ହଁ ଏ ବୋଲୁଥିଲେ। ହେଲେ ହେ ଚାଷୀରଟା ବି ଇ ଭୁଲ୍ ଇଥର ଦେଖବାର୍ ଲାଗି ମିଲିଛେ। ହେଲେ ସବୁ ବର୍ଷ କରୁଛନ୍, ଏତ୍କି ଭୁଲ୍ ନି ଦେଖବାର୍ ଲାଗି ମିଲୁଥାଏ, ସେ ଭୁଲ୍ ଦେଖବାର୍ ଲାଗି ମିଲିଛେ ଇଥର। ବାକି ସେମାନେ ଫେର୍ ନୂଆଟି ଫେର୍ ପହ୍ଲା ପକେଇଛନ୍, ଆଉ ସେ ଜିନିଷ୍କେ ଏହା ଠିକ୍ ହିସାବେ ସେଟିଂ କରି ସାରିଲେନ। ଆଉ ଇ ଜିନିଷ୍କେ ଆପଣମାନେ ଯଦି ଠିକ୍ ହିସାବେ ଯଦି ଧ୍ୟାନ୍ ଯଦି ନି କରବେ ବୋଲେ କାଣା ହେବା? ଆପଣମାନଙ୍କର ମଞ୍ଜିଟା ସିଝି ଯାଇପାରେ। ତ ଇ ସମୟରେ ଆପଣମାନଙ୍କୁ କାଣା କରବାର୍ ଅଛି? ଦେଖ, ଆପଣମାନଙ୍କର ଜାଗାରେ ଯଦି ନେଟ୍ର ଯଦି ସୁବିଧା ଅଛି ବୋଲେ, ଆପଣମାନେ ଯଦି କମ୍ ଯେତେ ବି ଏରିଆରେ ପକଉଛନ୍, ସେ ଏରିଆରେ ଯଦି ଆପଣମାନେ କାଁ କରବେ, ଗୁଟେ ନେଟ୍ଟେ ଟାନିକରି ଯଦି ତଲସେ ଆଡ଼େ ଯଦି ପହ୍ଲା ଯଦି ପକାବେ ବୋଲେ, ଯଦି ଆପଣମାନଙ୍କର ବ୍ୟବସ୍ଥା ଅଛେ, ଯଦି କରି ଯଦି ପାରୁଛନ୍ ବୋଲେ, ଆପଣମାନେ ଯଦି ନେଟ୍ ଯଦି ଟାନିକରି ଯଦି କରଲେ ବୋଲେ, ଇ ଜାଗାରେ କାଁ ହେବା? ଆପଣମାନଙ୍କର ପହ୍ଲା ଅଧିକା ଟେମ୍ପରେଚର୍ ନୁ ବି ବାଞ୍ଚିବା, ଆପଣମାନଙ୍କର ତ ପାଏନ୍ର ସୁବିଧା ଥିବା, ତାରପରେ ଯାଇକରି ଏତ୍କି ଆଗରୁ ପହ୍ଲାଟା ପକଉଥିବେ। ଇ ଜିନିଷ୍କେ ଯଦି ଧ୍ୟାନ୍ ଦେଇକରି ଯଦି କରବେ ବୋଲେ, ଆପଣମାନଙ୍କର ପହ୍ଲାଟା କେତେବେଲେ ବି ମାର୍ ନି ଯାଏ। ଆଉ ଗୁଟେ ଜିନିଷ୍ ଇ ସମୟରେ ଆପଣମାନେ ଧ୍ୟାନ୍ ଦେଇ ପାରବେ। ଆପଣମାନେ ଦେଖ, ମଞ୍ଜିକେ ଆପଣମାନେ ପକେଇଦେଲେ, ଆପଣମାନଙ୍କୁ କାଁ କରବାର ଅଛେ? ଛୋଟ୍ ମେହେରା, ଛୋଟ୍ ଛୋଟ୍ ମେହେରା ଦେବାର ଅଛେ, ଆଉ କିଛି ଗୁଟେ ଏତ୍କି ଲେଭେଲ୍ରେ ହାଇଟ୍ଟେ କରବାର ଅଛେ, ତାର ଉପରେ ପୁଆଲ ଦେଇକରି ଯଦି ଆପଣମାନେ ସେନ୍ତା ହିସାବେ ଯଦି ଯୁଗାଡ଼ ବି ଯଦି କରିପାରଛନ୍ ବୋଲେ, କମ୍ ଖର୍ଚ୍ଚାରେ ଯଦି କରିପାରଛନ୍ ବୋଲେ, ଇଥିନ୍ ବି କାଁ ହେବା, ମଞ୍ଜି ଦେଲେ ଆଁକୁରି ଯିବା, ଗଛ୍ ଯେତେବେଲେ ବଡ଼ ବଡ଼ ହେଇଯିବା, ସେତେବେଲେ ପୁଆଲକେ ଯଦି ଖସରେଇ ଦେବେ ବୋଲେ କାଁ ହେବା, ଇ ଜାଗାରେ ବି ଆପଣମାନଙ୍କର ମଞ୍ଜିଟା କ୍ଷତ୍ ନି ହୁଏ। ତ ଇ ଜିନିଷ୍କେ ଆପଣମାନଙ୍କୁ ପହଲାରୁ ଧ୍ୟାନ ଦେବାର୍ ଲାଗି ପଡ଼ବା। ଆଉ ଇଥିନ୍, ଇ ଯେନ୍ ସିଝବାର୍ ଠାନୁ ଦେଖ, 30% ନୁ ନେଇକରି 80% ତକ୍ ମଞ୍ଜି କ୍ଷତ୍ ହେଇଛେ ଆମର୍ ଗାଁରେ। ବହୁତଟି ଚାଷୀରଟା ଦେଖବାର୍ ଲାଗି ମିଲିଛେ। ତ ଇ ଭୁଲ୍କେ ଆପଣମାନେ ଟିକେ ଭଲ୍ ହିସାବେ ଟିକେ ଧ୍ୟାନ ଦେଇଥିବେ। ତାରପରେ ଦେଖ, ସେକେଣ୍ଡ ନମ୍ବର ମିଷ୍ଟେକ୍ ହେଲା, ଦେଖ, ଆପଣମାନେ ଯଦି ପହ୍ଲା ପକାବାର୍ ଲାଗି ଯଦି ଧାନ୍କେ ଯଦି ଗଜରେଇଛନ୍ ବୋଇଲେ, 1ରୁ ନେଇକରି 2 ଦିନ ତକ୍ ଯଦି ହେଇଗଲା, ଯଦି ଆପଣମାନେ ପହ୍ଲା ଯଦି ନି ପାରଲେ ପକେଇ ବୋଲେ, କେଁ ହେସି, ଇ ଜାଗାରେ ଆମର ଯେନ୍ ଗଜା ଯେନ୍ ଥିସି କେଁ, ସେ ଗଜାଟା ଖରାପ ହେଇଯାଇଥିସି, ଶୁଖି ଯାଇଥିସି। ଯେନ୍ଥିର୍ ଲାଗି ଦେଖ, ଆମେ ଆନିକରି ପହ୍ଲା ପକାମା ବୋଇଲେ କାଣା ହେବା? ଇ ଜାଗାରେ ଆମର ପହ୍ଲାଟା ଯଦି ଶୁଖି ଯାଇଛେ ବୋଇଲେ କାଁ ହେବା? ଠିକ୍ ହିସାବେ ଆମର ଧାନ୍ ପହ୍ଲାଟା ଆଁକୁରି ନି ପାରେ। ଇ ଜିନିଷ୍କେ ଆପଣମାନେ ଟିକେ ଧ୍ୟାନ ଦେଇଥିବେ। ଯଦି ଆପଣମାନେ ପହ୍ଲା ପକାବାର୍ ଲାଗି ଯଦି ଗଜରଉଛନ୍ ବୋଇଲେ, ଜଲ୍ଦି ପହ୍ଲା ପକାବାର ବ୍ୟବସ୍ଥା ଟିକେ କରବେ ବୋଇଲେ ଇ ଜାଗାରେ ବି ଠିକ୍ ହେବା। ଆଉ ଗୁଟେ ଜିନିଷ୍ ଇ ଜାଗାରେ ଦେଖବାର୍ ଲାଗି ମିଲସି, ଦେଖ, କେଁ ହେସି, ପହ୍ଲାକେ ପହ୍ଲା ଛନ୍ଦି ହେଇଯାଏସି, ଯେନ୍ଥିର୍ ଲାଗି ତାର୍ ସେ ଗଜା ଯେନ୍ ଥିସି, ଗଜା ବି ଛିଡ଼ି ଯାଏସି। ସେଥିର୍ ଲାଗି ଆପଣମାନେ ଯେତେ ଜଲ୍ଦି ପାରୁଛନ୍, ଯଦି ଗଜା ଆସିଗଲା, ଜଲ୍ଦି ପକାବାର ବ୍ୟବସ୍ଥା ଯଦି କରୁଛନ୍ ବୋଇଲେ ବହୁତ ବଢ଼ିଆ ହେବା। ଆଉ ଆପଣମାନେ ମୁଇଁ ଯେନ୍ ଟେମ୍ପରେଚର୍ କହିନି, ସେ ଟେମ୍ପରେଚର୍କେ ବି ଟିକେ ଧ୍ୟାନ ଦେଇକରି ପହ୍ଲା ପକାବାର ବ୍ୟବସ୍ଥା ଟିକେ କରିନେବେ। 3 ନମ୍ବର ପଏଣ୍ଟ ହେଲା, ଦେଖ, ଆମେ ଯେନ୍ ଜାଗାରେ ପହ୍ଲା ପକଉଛୁ, ସେ ଜାଗାକେ ଠିକ୍ ସମତଲ କରବାରଟା। ଇ ସମତଲ ଯଦି ଆମେ ଯଦି ଠିକ୍ ହିସାବେ ଯଦି ନି କରି ବୋଇଲେ, କେନ୍ ଜାଗାରେ ଖାଲ୍, କେନ୍ ଜାଗାରେ ଢିପ୍ ଯଦି ଅଛେ ବୋଇଲେ କାଁ ହେସି, ଇ ଜାଗାରେ ବି ବହୁତଟେ ମଞ୍ଜି ମାର୍ ଯିବାର ଚାନ୍ସ ଥିସି। ତ ଇ ଜିନିଷ୍କେ ଆପଣମାନେ ଠିକ୍ ହିସାବେ ଧ୍ୟାନ ଦେଇଥିବେ। ଆଉ କାଁ ହେସି, ସମତଲ ଯଦି ଠିକ୍ ହିସାବେ ନେନ, କେନ୍ ଜାଗାରେ ଖାଲ୍ ଅଛେ, ଢିପ୍ ଅଛେ ବୋଇଲେ କାଁ ହେସି, କେନ୍ ମଞ୍ଜି ବୁଡ଼ି ଯିବା, କେନ୍ ମଞ୍ଜି ଉପରେ ରହିଯିବା। ଉପରେ ରହି ଯିବାର କାରଣରୁ କାଁ ହେସି, ଶୁଖିଯିବା ସେ ଜାଗା। ଶୁଖିଗଲା ବୋଇଲେ ବି ଖରାପ ହେଇପାରେ, ଯଦି ବୁଡ଼ି ଗଲା ବୋଇଲେ ବି ସେ ଜାଗାରେ ଆଁକୁରି ନି ପାରେ। ଇ ଜାଗାରେ ବି କିଛି ପରସେଣ୍ଟେଜ୍ ତକ୍ ମଞ୍ଜି ଆମର୍ କ୍ଷତି ହେଇଯାଇଥିସି। ସେଥିର୍ ଲାଗି ଇ ଜିନିଷ୍କେ ବି ଆପଣମାନେ ଧ୍ୟାନ ଦେଇ ପାରବେ। ଆଉ ଇତାର ସାଙ୍ଗେ ସାଙ୍ଗେ ଆଉ ବି କେତେଟା ଜିନିଷ୍ ଧ୍ୟାନ ଦେଇ ପାରବେ ଆପଣମାନେ। ଦେଖ, ପାଏନ୍, ଦେଖ, ପାଏନ୍ ବର୍ଷିବାର ସମ୍ଭାବନା ଅଛେ କେଁ? ଯଦି ପାଏନ୍ ବର୍ଷିବାର ସମ୍ଭାବନା ଅଛେ, କେଁ ହେସି, ଦେଖ, ଗଲା ଥର ଯେନ୍ ଆମର ମିଷ୍ଟେକ୍ ହଉଥିଲା, ସେ ମିଷ୍ଟେକ୍ ହଉଛେ। ଦେଖ, ଆମେ ପହ୍ଲାଟା ପକେଇ ଦେଇଥିଲୁ ଠିକ୍ ସବୁ ସେଟିଂ କରିକରି, ତାରପରେ ଆସିଲା କାଁ ହେଲା, ବହୁତ ଜୋରେ ପାଏନ୍ ବର୍ଷିଦେଲା। ପାଏନ୍ ବର୍ଷିଦେଲେ କାଁ ହେସି, ମଞ୍ଜି ଭିତରକେ ପଲେଇ ଯାସି, କାଦୁନୁ ହେଇକରି ଭିତରକେ ପଲେଇ ବି ଯାସି, ଆଉ ଉହୁଲି ଉହୁଲା ଯାଇକରି ଗଦା ହେଇଯାସି। ଆଉ ଇ ଜାଗାରେ ବହୁତଟେ କାଏଁ ହେସି, ନୁକସାନ୍ ହେଇଥିସି, ବହୁତ ପରସେଣ୍ଟେଜ ତକ୍ ମଞ୍ଜି ଆସିନିଥାଏ, ଯେନ୍ଥିର୍ ଲାଗି ଫେର୍ ଥରେ ଆମକୁ ପହ୍ଲା ପକାବାର୍ ଲାଗି ପଡୁଥିସି। ତ ଇ ଜିନିଷ୍କେ ବି ଆପଣମାନେ ଟିକେ ଧ୍ୟାନ ଦେଇଥିବେ। ଆଉ ତାରପରେ ଦେଖ, ଆମର 4 ନମ୍ବର ପଏଣ୍ଟ ହେଲା, ଦେଖ, ପହ୍ଲା ପକାବାର ଦିନ ଠାନୁ ନେଇକରି ଆମକୁ 5ରୁ ନେଇକରି 8 ଦିନ ତକ୍ ଆମକୁ କାଁ କରବାର ଅଛି? ଭଲସେ ଧ୍ୟାନ ଦେବାର ଅଛି। କାଣାକେ ଧ୍ୟାନ ଦେବାର ଅଛି? ଚେରେକେ ଧ୍ୟାନ ଦେବାର ଅଛି। କାଏଁ ହେସି, ପଣକା ହେଲା କି ଆମର ମଇନା ହେଲା, ଇ ଚେରେ ମାନେ ଥିସନ୍ କାଁ, ଇମାନେ କାଁ କରସନ୍, ଇମାନେ ବି 30%ରୁ ନେଇକରି 50% ତକ୍ ମଞ୍ଜି ବେଟି ନେଇ ଯାଏସନ୍, ଯଦି ଚାଷୀ ଯଦି ଠିକ୍ ହିସାବେ ଧ୍ୟାନ ଯଦି ନି ଦେବାର ବୋଲେ। ଇ ଜିନିଷ୍କେ ଯଦି ଆପଣମାନେ ଯଦି ଠିକ୍ ହିସାବେ ଯଦି ଧ୍ୟାନ କରୁଥିବେ ବୋଇଲେ କାଏଁ ହେବା, ଆଜକେ ଯେନ୍ ଆମର ମଞ୍ଜିଟା ଅଛେ, ସବୁ ମଞ୍ଜି ଠିକ୍ ହିସାବେ ଗଜା ହେଇକରି ଆଁକୁରି ପାରବା, ଆଉ କେନ୍ସି ଚେରେ ବି ଆମର ମଞ୍ଜିକେ ବେଟି କରି ନେଇ ନି ପାରନ୍, ଯେନ୍ଥିର୍ ଲାଗି କି ଆମର 90% କି 80% ତକ୍ ଆମର ମଞ୍ଜି ଆଁକୁରିବାରଟାକେ ଆପଣମାନେ ଦେଖବାର୍କେ ପାଇପାରବେ। ତ ଦେଖ, ଆମର 5 ନମ୍ବର ପଏଣ୍ଟ ହେଲା, ଆପଣମାନେ ମଞ୍ଜିକେ ଟିକେ ଚେକ୍ କରବେ। ଦେଖ, କେନ୍ ମଞ୍ଜି ଆଁକୁରୁଛେ, କେନ୍ ମଞ୍ଜି ନି ଆଁକୁରିବାର୍। ଗୁଟେ ଗୁଟେ ମଞ୍ଜିର ଜର୍ମିନେସନ୍ ଟେଷ୍ଟ ଯଦି ନି କରବେ, ଯଦି ଡାଇରେକ୍ଟ ଯଦି ଜଗେଇଦେବେ ବୋଇଲେ, ଇ ଜାଗାରେ କାଏଁ ହେସି, ମଞ୍ଜି ମାରି ଯିବାର ବହୁତ ଟି ଚାନ୍ସ ଥିସି। ତ ଜର୍ମିନେସନ୍ ଟେଷ୍ଟ ବି ଇ ଜାଗାରେ ଇଏ କରବେ ବୋଇଲେ ଆପଣମାନେ ବହୁତ ବଢ଼ିଆ ହେବା। ନି ଆଁକିଲେ ଆମର କେତେ କ୍ଷତି ହେଇଥିସି ଯେ, ଇ ଜିନିଷଟା ବି ଆମେ ଜାନବାଟା ବହୁତ ଇମ୍ପୋର୍ଟାଣ୍ଟ ହେ। ତ ସେଥିର୍ ଲାଗି ମୁଇଁ ଆପଣମାନଙ୍କୁ ଟିକେ କହିଦଉଛେଁ। ଦେଖ, ଆମେ ଯଦି ରିସର୍ଚ୍ଚ ବାଲା ଯଦି ଧାନ ଯଦି ଆମେ କରିଛୁଁ ବେଲେ, ମନେକର ଆମେ ଯମୁନା ଧାନ କଲା, ଯମୁନା ଧାନ ଇହାଦେ ଗୁଟେ ପ୍ୟାକେଟ୍କେ 6 କେଜିର ପଡ଼ିଯାଉଛେ, 700 ଟଙ୍କା ତ ପଡୁଛେ, କେନ ଜହ କେନ ଟିକେ କମ୍ ପଡୁଛେ। 700 ଟଙ୍କା ଯଦି ଗୁଟେ ଏକର ଯଦି ଆମେ ହିସାବ ଯଦି କର୍ମା ବେଲେ ଦେଖ, 2100 ଟଙ୍କା ତ ଗୁଟେ ଏକରରେ ଖର୍ଚ୍ଚା ହଉଛେ। 50% ଯଦି ମଞ୍ଜି ଯଦି ମାର୍ ଗଲା ବେଲେ 1050 ଟଙ୍କା ତକ୍ ଆମର ଇ ଜାଗାରେ ଗୁଟେ ଏକର ଥିନ୍ ଦେଖ ଆମେ ଲସ୍ରେ ରହେଲାନ। ଯଦି ଆମେ ଯଦି ଇ ଜାଗାରେ ଯଦି ଆମେ ହାଇବ୍ରିଡ୍ ଧାନ କରିଛୁଁ, ବଡ଼ ଧାନ ଯଦି କରିଛୁଁ, ଜଲଦି ଟାଇପ୍ର ଯଦି ଧାନ କରିଛୁଁ ବେଲେ, ଇଟା ଗୁଟେ ଏକରକେ 3600 ଟଙ୍କା ତକ୍ ପଡ଼ିଥିସି, 3500ନୁ 3600 ଟଙ୍କା ତକ୍ ପଡ଼ିଥିସି। ଯଦି ଇଟା ଯଦି 50% ତକ୍ ଯଦି ମାର୍ ଗଲା ବେଲେ, ଇ ଜାଗାରେ 1800 ଟଙ୍କା ତକ୍ ଆପଣମାନେ ଲସ୍ରେ ରହେବେ। ତ ଇ ଜିନିଷ୍କେ ଆପଣମାନେ ଟିକେ ଧ୍ୟାନ ରଖିଥିବେ। ଯଦି ଆମେ ଦେଖ ଘରର୍ ରଖଲା ମଞ୍ଜିକେ ଯଦି କରିଛୁଁ ବେଲେ, ସେ ଜାଗାରେ ବି ଆମକୁ ମଞ୍ଜି ଆନବାର୍ ଲାଗି ପଡ଼ିଥିସି। ଯେନ୍ଥିର୍ ଲାଗି ଦେଖ, ଆମେ ଯଦି ମନେକର ଯଦି ଆମେ କାର୍ନୁ ପେଲା ତ ଠିକ୍ ହେ, ଯଦି କାହାରିନୁ ନି ପେଲା ବେଲେ ଦେଖ, ଆମେ ଯମୁନା ଆନଲା ବେଲେ 1050 ହେଇଯିବା ଆମର୍ ଖର୍ଚ୍ଚାଟା, କି ଆମେ ଜଲଦି ଯଦି ହାଇବ୍ରିଡ୍ ଧାନ୍କେ ଆଡ଼କେ ଯଦି ଧାନ୍ କଲା ବେଲେ 1800 ଟଙ୍କା ତକ୍ ଖର୍ଚ୍ଚା ହେଇଯିବା। ଇ ଖର୍ଚ୍ଚାକେ କହେବାର୍ କାରଣ ହେଲା ଦେଖ, ଆପଣମାନେ ଠିକ୍ ହିସାବେ ଧ୍ୟାନ ଦେବାର୍ଟା। ଇ ଜିନିଷ୍କେ ଯଦି ଆପଣମାନେ ଯଦି ଠିକ୍ ହିସାବେ ଯଦି ଧ୍ୟାନ ଯଦି ନି କରବେ ବେଲେ କାଏଁ ହେସି, ଇ ଖର୍ଚ୍ଚାଟା ଏତ୍କି ମାତ୍ରାରେ ଲାଗିଥିସି। ଆଉ ମୁଇଁ ମୋର୍ ଖର୍ଚ୍ଚା ବତାବାର୍ ମାନେ ହେଲା ଆପଣମାନେ ଠିକ୍ ହିସାବେ ଧ୍ୟାନ ଦେଇକରି ପହ୍ଲାକେ ପକାବାର୍ଟା। ମୁଇଁ ଯେନ୍ ପାଞ୍ଚଟା ଆପଣମାନଙ୍କୁ ଯେନ୍ ଭୁଲ୍ ବତାଲି, ଇ ଭୁଲ୍କେ ଆପଣମାନେ ନି କରି କରି ଯଦି ଆପଣମାନେ ପହ୍ଲା ଯଦି ପକାବେ ବୋଲେ ଆପଣମାନଙ୍କର ଖର୍ଚ୍ଚା ଟୋଟାଲି ବି ନି ହୁଏ। ତ ଏତ୍କି ଥିଲା ଆମର ଭିଡ଼ିଓ। ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗିଛେ ବୋଲେ ନିହାତି ଭାବରେ ଲାଇକ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବାଟା ବିଲକୁଲ ନି ଭୁଲବେ। ଫେର୍ ଗୋଟେ ଏନ୍ତା ଭିଡ଼ିଓରେ ବହୁତ ଜଲ୍ଦି ଆସୁଛେଁ। ନମସ୍କାର।